ତ ଫ୍ରେଣ୍ଡ, ଏ ଭିଡିଓ ବ୍ଲଗ ନାଇସେ, କିଛି ନାଇସେ। ତ ମୁଇଁ ଯେତେବେଲେ ସକାଲ ସକାଲ ୟୁଟ୍ୟୁବ ଖୋଲଲି, ସେନ ଗୁଟେ ଜିନିଷ୍ ଗୁଟେ ଦେଖବାକେ ପାଇଲି ବେଲେ ବହୁତ ସେଟା ବି ନିଜକେ ମତେ ଦୁଃଖ ଲାଗଲା ହୋ, ସେ ଭିଡିଓ ଦେଖଲା କି। ତ ଭାବଲି ମୁଇଁ ବି ଚାଲ ଭିଡିଓ ଟିକେ ବନେଇ ଦେସି ବୋଲିକିନା। ତାପରେ ତମେ ମାନେ ତ କୀର୍ତ୍ତନ ଦେଖୁଥିବ, କୀର୍ତ୍ତନରେ ଫେମସ୍ କୀର୍ତ୍ତନ ଗାୟିକା ମାନକେ ବି ଜାନୁଥିବ, ଟୁକେଲ କୀର୍ତ୍ତନ ମାନଙ୍କରଟା। ତ ସେ ଭିତରୁ ଜଣେ ଅଛନ୍ ଅଞ୍ଜନା ଦେହେରୀ ବୋଲିକିନା, ତ ଜାନୁଥିବ ନା କହେଲା କେ। ତ ତାକର ଘରେ ଏବେ ବହୁତ ବଡ଼ ଅଘଟଣ ଗୁଟେ ଘଟି ଯାଇଛେ, ବେଲେ ଘଟଣା ଘଟି ସାରଲା ନା। ତ ଘଟଣା ଘଟି ସାରଲା ନା ବେଲେ ମୁଇଁ କେଁ କଥା କହମି, ସେଟା ବି ତମେ ମାନେ ୟୁଟ୍ୟୁବ ମାଧ୍ୟମରେ ଦେଖି ଦୁଖା ସାରିଥିବ ନା। ତ ମୁଇଁ ସେ ଭିଡିଓ ଇନ କ୍ଲିପ ଦେଖେଇ ଦଉଛେ। ତ ତାକର ହଜବେଣ୍ଡ ଯେନ୍ ନି କେଁ ଅର୍ପଣ ଦେହେରୀ, ସେମାନେ ଆର୍ ଇ ଦୁନିଆରେ ନି ନା, ବେଲେ ସେମାନେ ମରି ଗଲେ ନା। ତ ତାକର ମରବାର କାରଣଟା ଇଟା ହେ କି ସେମାନେ କାର ଆକ୍ସିଡେଣ୍ଟରେ, ଦୁର୍ଘଟଣାରେ ମରିଗଲେ ନା। ତ ଇଟା ବି ଗୁଟେ କୋଇନ୍ସିଡେଣ୍ଟ ଦେଖ କି କେତେ ଦିନର ଆଗେ ଦୀପାଞ୍ଜଳି ଦାସର ହଜବେଣ୍ଡ ଏକ୍ସପାୟାର ହେଲେ। ତ ତାକର ଯେନ୍ ଦଶା, ଆମର ଯେନ୍ ଗୁଙ୍ଗା ଭୋଜି ଥିଲା, କୁହେସନ୍ ଗୁଙ୍ଗା ଭୋଜି ବୋଲିକିନା, ତ ସେନକେ ଯିବାର ବାଟରେ ହିଁ ଇମାନଙ୍କର ଆକ୍ସିଡେଣ୍ଟ ହେଲା। ଆରୁ ଇନୁ ଇମାନେ ତିନ୍ ଜଣ ଥିଲେ ତାକର ଗାଡ଼ିରେ, ଆରୁ ଆକ୍ସିଡେଣ୍ଟରେ ଇମାନେ ମରିଗଲେ ବେଲେ ହସ୍ପିଟାଲ ନେଲେ, ହସ୍ପିଟାଲରେ ଡକ୍ଟର କହେଲେ କି ଆଉ ଇମାନେ ନାଇଁ ନା, ମରିଗଲେ ନା ବୋଲିକିନା। ତ କୀର୍ତ୍ତନକେ ଇଟା ଗୁଟେ ବି ଝଟକା ହେ। ଜନ୍ ଅଞ୍ଜନା ଦେହେରୀଙ୍କର ମନ ଭିତରେ କେନ୍ଟା ଚାଲୁଥିବା ବେଲେ କେତେ ବହୁତ ବଡ଼ ଯେନ୍ଟାକେ କହେସନ୍ କି ସାହାରା ନିଜର ସ୍ୱାମୀକେ କହେସନ୍, ତ ସେଟା ଏଛନ୍ ତାକର ହାତରୁ ଛିଡ଼ି ଗଲା, ସାଥ୍ ଛାଡ଼ି ଦିଆ ହେଲା କି ଭଗବାନ ଛଡ଼େଇ ନେଲେ। ତ ଇଟା କୀର୍ତ୍ତନ ଜଗତକେ ବି ଖନେ ଝଟକା ଲାଗଲା। ବେଲେ କିଛି ଦିନ ଆଗରେ ଦୀପାଞ୍ଜଳି ଦାସ ଭାଗିଗଲେ, ତାପରେ ତାକର କେତେ ଦିନ ଗଲା ପରେ ତାକର ହଜବେଣ୍ଡ ମରିଗଲେ। ଫେର୍ ଇଟା ତାକର ଦଶା ଟାଇମରେ ଇମାନେ ଯୁଥିଲେ, ଇମାନଙ୍କର ଆକ୍ସିଡେଣ୍ଟ ହେଲା। ଏଇଛନ୍ ଅଞ୍ଜନା ଦେହେରୀର ବି ମନ ଭିତରେ ବହୁତ ବହୁତ ବାଧୁଥିବା। ତାପରେ ଆର୍ ଗୁଟେ ଜିନିଷ୍ କି ଆମେ ତ ଭିଡିଓ ମାଧ୍ୟମରେ ଇଟା ଏକା କହେମୁ କି ଯେନ୍ ମାନେ ଏକ୍ସପାୟାର ହେଲେ ଆମର ଅର୍ପଣ ଦେହେରୀ, ସେମାନଙ୍କର ସଦ୍ଗତି ଲାଗି ପ୍ରାର୍ଥନା ଏକା କରବାଟା ହୋ ଭଗବାନ ପାଖେ। ତ ଏ ଭିଡିଓ ଖାସ୍ କରି ମୁଇଁ ଏଥିର୍ ଲାଗି ବନେଇଥିଲି କି ମୁଇଁ ଦେଖିଲି ମତେ ଟିକେ ଚହଲ ବିକଲ ଲାଗଲା ବେଲେ ଦୁଇ ଦୁଇ ଥର, ସେ ଥର ଦୀପାଞ୍ଜଳି ଦାସର ଭିଡିଓ ବି ତାକର ହଜବେଣ୍ଡର ମରିଗଲା ବୋଲିକିନା ଦେଖିଲି, ସେଟା ବି ମନକେ ଦୁଃଖ ଲାଗଲା ଟିକେ। ତାପରେ ଇନ ମୁଇଁ ଟିକେ ସହି ନି ପାରିଲି ବେଲେ ଏ ଜିନିଷ୍ ମାନେ ଘଟୁଛେ ତ ଭଲ୍ ନାଇଁ ସେ, ଏ ଜିନିଷ୍ ମରି ଯିବାଟା ଗୁଟେ ଭଲ୍ କଥା ବି ତ ନି ସେ ନା। ତ ଟିକେ କାର ଆକ୍ସିଡେଣ୍ଟରେ ତାକର ମରି ଯାଏସନ୍। ଆରୁ ଦେଖ ଇଆଡ଼େ ଭିଜୁଆଲ ଦେଖିଥିବ, ତ ଭିଡିଓ ଇନ ମୁଇଁ ଶେଷ କରୁଛେଁ।